ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି ଭିଡିଓ ଦେଖମା ଆମେ ଭୁବନେଶ୍ୱରରୁ ସମ୍ବଲପୁରକେ କେନ୍ କେନ୍ ଟ୍ରେନ୍ ଯାଉଛେ, ସେଟା ଦେଖମା। ଆଉ ଆଗକେ ହଉଛେ ଆମର 27 ତାରିଖ, 28 ତାରିଖ ଆମର ଗଣେଶ ପୂଜା, ନୂଆଖାଇ ଆସୁଛେ। ବା ଯେନ୍ ମାନେ ଯଦି ଭୁବନେଶ୍ୱରରୁ ସମ୍ବଲପୁର ଯିବାର ଲାଗି ଚାହୁଁଛେ ବୋଲେ କେନ୍ ଟ୍ରେନ୍ରେ ଯାଇ ପାରବେ, ଟ୍ରେନ୍ ଟାଇମ୍ ଟେବୁଲ ଦେଖବେ ଇ ଭିଡିଓରେ। ଭିଡିଓ ଲାଷ୍ଟ ଦେଖୁନ୍, ଭଲସେ ବୁଝିପାରବେ। ଦେଖିପାରୁଥିବେ, ଏଟା ହଉଛେ ଆମର ଭୁବନେଶ୍ୱର ରେଲୱେ ଷ୍ଟେସନ। ଭୁବନେଶ୍ୱର ରେଲୱେ ଷ୍ଟେସନରୁ ଆମେ ଯଦି ଇଆଡ଼କେ ଯିମା ବେଲେ ଖୋର୍ଦ୍ଧା ଦେଇ ଆମର ସେଟା ବିଶାଖାପାଟଣା ଆଡ଼କେ ଯିମା, ଇଆଡ଼କେ ଯିମା ବେଲେ ଆମେ ସିଧା ଆମର ଖଡ଼ଗପୁର ଯାଇପାରମା, ଆମର ଭଦ୍ରକ, ବାଲେଶ୍ୱର ଦେଇ ଖଡ଼ଗପୁର, ହାବଡ଼ା ଆଡ଼କେ ଯାଇପାରମା। ହେଲା, ଏଟା ହଉଛେ ଆମର ଭୁବନେଶ୍ୱର, ଆମର ଓଡ଼ିଶାର ରାଜଧାନୀ ହଉଛେ ଭୁବନେଶ୍ୱର। ହେଲା, ଭୁବନେଶ୍ୱର ଆମେ ଇଆଡ଼କେ ଆମା ବେଲେ ଇନ ହଉଛେ ଖୋର୍ଦ୍ଧା ରୋଡ ଜଙ୍କସନ, ଖୋର୍ଦ୍ଧା ରୋଡ ଜଙ୍କସନ ଆମେ ଇଆଡ଼କେ ଯିମା ବେଲେ ଇନ ହଉଛେ ପୁରୀ। ହେଲା, ପୁରୀରେ ବହୁତ ସାରା ଟ୍ରେନ୍ ଅଛେ, ଆସୁଛେ ଆମର ବାହାରୁଛେ। ପୁରୀରେ ବହୁତ ସାରା ଟ୍ରେନ୍ ମାନେ ବାହାରୁଛେ, ସିଧା ଆମର ସମ୍ବଲପୁର ଦେଇକରି ଆଗକେ ଯାଉଛେ। ବୋଲେ ପୁରୀରୁ ଯେତେବେଲେ ଟ୍ରେନ୍ ମାନେ ବାହାରୁଛେ, ଯେନ୍ ବି ଟ୍ରେନ୍ ଆସୁଛେ ପୁରୀରୁ ଖୋର୍ଦ୍ଧା ରୋଡକେ ଆସବା, ଖୋର୍ଦ୍ଧା ରୋଡ ଜଙ୍କସନରୁ ଆମେ ଇଆଡ଼କେ ଆମା ବେଲେ ଇନ ଅଛେ ଆମର ଭୁବନେଶ୍ୱର, ଭୁବନେଶ୍ୱର ବାଣୀବିହାର, ମଞ୍ଚେଶ୍ୱର, ପଟିଆ ଦେଇକରି ସିଧା ବାରଙ୍ଗ ଜଙ୍କସନ। ବାରଙ୍ଗ ଜଙ୍କସନରୁ ଆମେ ଇଆଡ଼ୁ ବି ଯାଇ ପାରମା, ଆର୍ ଇଆଡ଼ୁ ବି ଯାଇ ପାରମା, ହେଲା। ବୋଲେ ଇଆଡ଼ୁ ଯଦି ଯିମା କଟକ ଦେଇକରି ଯିମା, ଆର୍ ଇଆଡ଼ୁ ସିଧା ଯିମା ବେଲେ ଆମର ରାଜାନଗରକେ ଯିମା, କଟକ ଯିବାର ନାଇଁ ପଡ଼େ। ବୋଲେ ବାରଙ୍ଗ ଜଙ୍କସନ ଆମେ ଇଆଡ଼କେ ଯିମା ବେଲେ ଇନ ଅଛେ ଦେଖିପାରୁଥିବେ କଟକ ଜଙ୍କସନ, କଟକ ଜଙ୍କସନରୁ ଇନ ଅଛେ ମହାନଦୀ, ଇଆଡ଼େ ଅଛେ କାଠଯୋଡ଼ି ନଦୀ ମାନେ ଅଛେ, ହେଲା। ଇଆଡ଼େ ଯିମା ବେଲେ କେନ୍ଦ୍ରାପଡ଼ା ରୋଡ, ନିର୍ଗୁଣ୍ଡି ଜଙ୍କସନ, ନିର୍ଗୁଣ୍ଡି ଜଙ୍କସନ ଇନ ଅଛେ ଆମର କପିଳାସ ରୋଡ ଜଙ୍କସନ, କପିଳାସ ରୋଡ ଜଙ୍କସନ ଇଫାଲେ ଅଛେ। ଏନ୍ ଛକ ଅଛେ, ଇଆଡ଼େ ଅଛେ କପିଳାସ ରୋଡ ଜଙ୍କସନ, ଇଆଡ଼େ ଅଛେ ଆମର ନିର୍ଗୁଣ୍ଡି ଜଙ୍କସନ। ହେଲା, ଇଆଡ଼ୁ ଇଆଡ଼କେ ଯିମା ବେଲେ ଇଟା ଆମର ସମ୍ବଲପୁର ଆଡ଼କେ ଯାଇପାରମା। ଆଉ ସିଧା ଯିମା ବେଲେ ଯାଜପୁର, ଭଦ୍ରକ, ସିଧା ବାଲେଶ୍ୱର ଦେଇ ଆମର ଖଡ଼ଗପୁର, ହାବଡ଼ା ଆଡ଼କେ ଯାଇପାରମା। ଆମର ଯିବାର ସମ୍ବଲପୁର ଗଲେ ଆମେ ଇଆଡ଼କେ ଯିମା। ଆମେ ଇଆଡ଼କେ ଯିମା ବେଲେ ସିଧା ଦେଖି ପାରୁଥିବେ, ଇଟା ଆମେ ପଲେଇ ଆସନ୍ ରାଜାନଗର ଜଙ୍କସନକେ, ହେଲା। ଆଉ ଆମେ ଯଦି ବାରଙ୍ଗ ଜଙ୍କସନରୁ ଆମେ ଯଦି କଟକ ଆଡ଼କେ ନାଇଁ ଯାଇ ଇଆଡ଼କେ ଯିମା ବେଲେ ଦୋରାମଠପୁର, ସର୍ବେଶ୍ୱର ପେସ୍, ତାପରେ ଘଣ୍ଟିଖାଲ, ନିଧିପୁର ଦେଇକରି ରାଧାକିଶୋରପୁର, ତାପରେ ରାଜାନଗର ଜଙ୍କସନ ଆସଲା। ରାଜାନଗର ଜଙ୍କସନ ଆମେ ଇଆଡ଼କେ ଆମର ଯୋରନ୍ଦା ରୋଡ, ଢେଙ୍କାନାଳ ଆସଲା। ଢେଙ୍କାନାଳ ଗୋଟେ ଆମର ଓଡ଼ିଶାର ଗୋଟେ ଜିଲ୍ଲା। ଢେଙ୍କାନାଳ ପରେ ତାପରେ ଅଛି ସଦାଶିବପୁର, ମହଦିଆ, ହିଣ୍ଡୋଲ ରୋଡ, ତାପରେ ଏନ୍ତା ସିଧା ଯିମା ବେଲେ ଇନ ଅଛି ଆମର ତାଳଚେର। ତାଳଚେର ଟାଉନଟା ଇଫାଲେ ଅଛି, ତାଳଚେର ଦେଖ, ତାଳଚେର ତାର ଟାଉନଟା, ତାଳଚେର ରେଲୱେ ଷ୍ଟେସନଟା ଇନ ଅଛି ଭିତରେ। ଆଉ ଆମର ତାଳଚେର ରୋଡଟା ଇଆଡ଼େ ଅଛି। ହେଲା, ଇଟା ତାଳଚେର ରୋଡ। ଯେନ୍ ବି ଟ୍ରେନ୍ ଯାଉଛେ, ଯେନ୍ ଟ୍ରେନ୍ ଭିତରେ ଯିବା, ତାଳଚେରକେ ଯେ ମୋଡ଼ ଚେଞ୍ଜ କରି ଫେରେ ଆଇବା, ଏନ୍ତା ଇଆଡ଼କେ ଆଇବା। ହେଲା, ଆର୍ ତାଳଚେର ରୋଡକେ ଯଦି ଆସବା ବେଲେ ଇଟା ସିଧା ଆସିକରି, ସେଟା ବାଇପାସ୍ କରିଦେଇ ପଲାବା ଆଗକେ। ଆର୍ ତାଳଚେର ଭିତରେ ନାଇଁ ଯାଏ। ତାଳଚେରନୁ ଆଗକେ ଯିମା ବେଲେ ଇଟା ଆମର ଅନୁଗୁଳ ଆସବା। ଦେଖି ପାରୁଥିବେ, ଇଟା ହଉଛେ ଆମର ଅନୁଗୁଳ। ଅନୁଗୁଳ ଗୋଟେ ବି ଜିଲ୍ଲା। ଅନୁଗୁଳନୁ ସିଧା ଆଗକେ ଆମା ବେଲେ ଇନ ଆମର କେରେଜେଙ୍ଗା, କେରେଜେଙ୍ଗାନୁ ଜରପଡ଼ା, ବଏଣ୍ଡା, ହନପା, ତାପରେ ସରଗିପାଲି, ବାମୁର, ବାମୁର ରେଢ଼ାଖୋଲ, ରେଢ଼ାଖୋଲନୁ ଚାରମାଲ, ଚାରମାଲନୁ ସିଧା ଆଗକେ ଆମର ଯୁଯୋମୁରା, ହାତୀବାରି, ମାନେଶ୍ୱର, ମାନେଶ୍ୱରନୁ ଆଗକେ ଆମର ଅଛେ ଆମର ସମ୍ବଲପୁର ସିଟି। ସମ୍ବଲପୁର ସିଟି ଷ୍ଟେସନ ଅଛେ ଇନ। ସମ୍ବଲପୁର ସିଟି ଷ୍ଟେସନରୁ ଆମେ ସିଧା ଇଆଡ଼କେ ଯିମା ବେଲେ ଇଟା ଆମର ଝାରସୁଗୁଡ଼ା ଯିମା। ସମ୍ବଲପୁର ସିଟି ଆମେ ଇଆଡ଼କେ ଯେନ୍ତା ଯିମା ବେଲେ ଇନ ଆମର ସମ୍ବଲପୁର ଜଙ୍କସନ ଅଛେ, ଇନ ଅଛେ ଆମର ସମ୍ବଲପୁର ଜଙ୍କସନ ରେଲୱେ ଷ୍ଟେସନ। ହେଲା, ତ ଏନ୍ତା କିଛି ଆମର ପୁରୀରେ ଦେଖିପାରିଲେ, ପୁରୀରୁ ଖୋର୍ଦ୍ଧା, ଖୋର୍ଦ୍ଧାନୁ ସିଧା ଆମର ଭୁବନେଶ୍ୱର, ଭୁବନେଶ୍ୱର କଟକ, ଢେଙ୍କାନାଳ, ଅନୁଗୁଳ ଦେଇକରି ଆମେ ସିଧା ରେଢ଼ାଖୋଲ ଦେଇକରି ସମ୍ବଲପୁର ଜଙ୍କସନ ଆସିପାରମା। ଇ ରୋଡରେ ଆମେ ଭୁବନେଶ୍ୱରରୁ ସମ୍ବଲପୁର ଆସିପାରମା। ଯେନ୍ ମାନେ ଯଦି ନୂଆଖାଇ ଆସବାର୍ ଲାଗି ଚାହୁଁଛେ ବୋଲେ, ସିଧା ଆମର କି ଗଣେଶ ପୂଜା ଆସବାର୍ ଲାଗି ଚାହୁଁଛେ ବୋଲେ, ଇ ରୁଟ ଦେଇକରି ଆମେ ସମ୍ବଲପୁର ଆସିପାରମା। ହେଲା, ସମ୍ବଲପୁର ଆଗକେ ଯିମା ବେଲେ ସିଧା ଆମର ଆଗକେ ଯିମା ବେଲେ ଦେଖେଇଦେମି ବରଗଡ଼, ବରଗଡ଼ନୁ ସିଧା ଆମେ ବରପାଲି, ଡୁଙ୍ଗରିପାଲି, ଲୋଇସିଙ୍ଗା, ବଲାଙ୍ଗୀର, ଟିଟଲାଗଡ଼, ଇ ରୋଡରେ ସିଧା ଆମେ ଯାଇ ପାରମା। ତ ଏନ୍ତା କିଛି ଆମର ସିଧା ରେଲୱେ ମ୍ୟାପ୍ ଦେଖି ପାରିଲେ ଭୁବନେଶ୍ୱରରୁ ସମ୍ବଲପୁର ତକ୍। ଏବେ ଦେଖମା ଆମେ ଟାଇମ୍ ଟେବୁଲ, କେନ୍ କେନ୍ ଟ୍ରେନ୍ ଆସୁଛେ ସିଧା ଆମର ଭୁବନେଶ୍ୱର ପୁରୀ ଆଡ଼ୁ ସିଧା ସମ୍ବଲପୁରକେ। ଚାଲୁନ୍ ଦେଖମା ଟାଇମ୍ ଟେବୁଲ। ଦେଖିପାରୁଥିବେ, ଆମେ ହ୍ୱାରିଂ ମେ ଟ୍ରେନ୍‌ରେ ଆସିଗଲା। ହ୍ୱାରିଂ ମେ ଟ୍ରେନ୍‌ରେ ନା ପହଲା ମାରିଦେମା ଭୁବନେଶ୍ୱର। ଭୁବନେଶ୍ୱରର ରେଲୱେ ଷ୍ଟେସନ କୋଡ୍ ହଉଛେ BBS। Bhubaneswar ମାରିଦେମା ସମ୍ବଲପୁର, ସମ୍ବଲପୁରର ରେଲୱେ ଷ୍ଟେସନ କୋଡ୍ ହଉଛେ SBP। ପୁରା ସମ୍ବଲପୁର ଜଙ୍କସନ ଦେଖୁ, ତାରପରେ ଦେଖମା ସମ୍ବଲପୁର ସିଟିକେ କେନ୍ କେନ୍ ଟ୍ରେନ୍ ଆସୁଛେ। ପୁରା ସମ୍ବଲପୁର ଜଙ୍କସନ ଦେଖମା ବୋଲେ ଦେଖିପାରୁଥିବେ, ଭୁବନେଶ୍ୱର ରାତିରେ 12:25କେ ଗୁଟେ ଆସୁଛେ ପୁରୀ ଆଜମେର ଏକ୍ସପ୍ରେସ, ସୁପରଫାଷ୍ଟ ଏକ୍ସପ୍ରେସ, ଗାଡ଼ି ନମ୍ବର ହଉଛେ 20823। ରାତିରେ 12:25କେ ଯଦି ଭୁବନେଶ୍ୱରରେ ବସଲେ ଏଟା ସକାଲେ 5:10କେ ପହଞ୍ଚାବା ସମ୍ବଲପୁରକେ। ଇ ଟ୍ରେନ୍ ଆସିଗଲେ ଏଟା ଆମର ମଙ୍ଗଳବାର ଆଉ ଶୁକ୍ରବାର 2 ଦିନ ଆସୁଛେ। 225 ଟଙ୍କାରେ ସ୍ଲିପରରେ ଆସିପାରବେ। ତାପରେ ହଉଛେ ଆମର ସାଇନଗର ଶିରିଡି ୱିଗଲି ସୁପରଫାଷ୍ଟ ଏକ୍ସପ୍ରେସ, ଯେନ୍ଟା କି ଶନିବାର ଶନିବାର ଟ୍ରେନ୍ ଆସୁଛେ, ରାତିରେ 12:25କେ ଯଦି ବସେ ବୋଲେ ଭୁବନେଶ୍ୱରରେ ଏଟା ସକାଲେ 5:10କେ ପହଞ୍ଚାବା ଏଟା। ତାପରେ ହଉଛେ ଆମର ପୁରୀ ରାଉରକେଲା ଏକ୍ସପ୍ରେସ, ଯେନ୍ ଏକ୍ସପ୍ରେସ ଲେଖା ଯାଏ, ପ୍ୟାସେଞ୍ଜର ଟ୍ରେନଟା, ଗାଡ଼ି ନମ୍ବର ହଉଛେ 18126। ଏଟା ଆସୁଛେ 6:14କେ ଏଟା ଭୁବନେଶ୍ୱରରୁ ଯଦି ବସବେ ବେଲେ 2:50କେ ଇଟା ବେଲାକେ ସମ୍ବଲପୁର ପହଞ୍ଚିବେ, ହେଲା। ଇଟା ପ୍ୟାସେଞ୍ଜର ଟ୍ରେନ୍ ଇଟା। ତାପରେ ଅଛେ ଆମର ପୁରୁଣା କଟକ ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ, ଯେନ୍ଟା କି ଆଗରୁ ଥିଲା ଆମର ବଲାଙ୍ଗୀର ଭୁବନେଶ୍ୱର ଇଣ୍ଟରସିଟି ଏକ୍ସପ୍ରେସ, ତାପରେ ସୋନପୁର ଏକ୍ସଟେଣ୍ଡ ହେଲା, ସୋନପୁର ଏବେ ପୁରୁଣା କଟକ ଏକ୍ସଟେଣ୍ଡ ହେଇଛି। ଗାଡ଼ି ନମ୍ବର ହଉଛେ 12893। ଇ ଟ୍ରେନ୍ ଆସେ ବେଲେ 6:35କେ ଯଦି ବସବେ ବେଲେ ଭୁବନେଶ୍ୱରରେ 11 ବଜେ ପହଞ୍ଚି ଯିବେ ସମ୍ବଲପୁରକେ। ଆର୍ ପ୍ୟାସେଞ୍ଜର ଦେଖବ ଯଦି 6:14 ବସବେ ବେଲେ 2:50କେ ଇଟା ବେଲାକେ ପହଞ୍ଚୁଛି, ହେଲା। ତାପରେ ଇନ ଆସେ, ଇଟା ଆମର ତ ସ୍ଲିପର ନାଇଁ, ଇଟା ଆମର 2S ଅଛେ ଏଇ ଟ୍ରେନ୍ରେ। ତାପରେ ଅଛେ ଆମର ହୀରାକୁଦ superfast express. Hirakud superfast express ଯେନ୍ ଅଛେ, ଇଟା ଆମର ବିଶାଖାପାଟଣାରୁ ଇଟା ଅମୃତସର ଯାଏସି ଟ୍ରେନ୍ଟା। ଇ ଟ୍ରେନ୍ ନମ୍ବର ହଉଛେ 20807। ଇ ଟ୍ରେନ୍ ଯାବେ ବେଲେ 7:15 ଯଦି ବସବେ ବେଲେ ଭୁବନେଶ୍ୱରରେ, ଇଟା ଆମର ସମ୍ବଲପୁର ପହଞ୍ଚାବା 12:55କେ ବେଲାକେ ପହଞ୍ଚାବା। ଇ ଟ୍ରେନ୍ ଆଇବେ ବେଲେ ମଙ୍ଗଳବାର ଆରୁ ଶୁକ୍ରବାର, ଶନିବାର 3 ଦିନ ଆଉଛେ ଟ୍ରେନ୍ଟା। ତାପରେ ହଉଛେ ଆମର ମୁମ୍ବାଇ ଏଲଟିଟି ସୁପରଫାଷ୍ଟ ଏକ୍ସପ୍ରେସ। ଇ ଟ୍ରେନ୍ ଆଇବେ ବେଲେ 7:20 ଯଦି ବସବେ ବେଲେ ଭୁବନେଶ୍ୱରରେ 12:15 ଇଟା ସମ୍ବଲପୁର ପହଞ୍ଚିବା। ଗାଡ଼ି ନମ୍ବର ହଉଛେ 12880। ଇ ଟ୍ରେନ୍ ଆଇବେ ବେଲେ ଇଟା ସୋମବାର ଆରୁ ଗୁରୁବାର 2 ଦିନ ଆସୁଛେ। ତାପରେ ହଉଛେ ଆମର ମୁମ୍ବାଇ ଏଲଟିଟି ୱିକ୍ଲି ସୁପରଫାଷ୍ଟ, ଆଉ ଗୁଟେ ଯେନ୍ ଟ୍ରେନ୍ ଆସୁଛେ ମୁମ୍ବାଇ ଯାଉଛେ, 22866। 7:20 ଯଦି ବସବେ ବେଲେ ଭୁବନେଶ୍ୱରରେ, ଆଉ ଏଟା 12:15କେ ସମ୍ବଲପୁର ପହଞ୍ଚାବା। ଇନୁ ଟ୍ରେନ୍ ଆଇବେ ବେଲେ ଇଟା ଆମର ମଙ୍ଗଳବାର ମଙ୍ଗଳବାର ଇନୁ ଆସୁଛେ ଟ୍ରେନ୍ଟା। ତାପରେ ହଉଛେ ଆମର ଶ୍ରୀ ଗଙ୍ଗାନଗର ସୁପରଫାଷ୍ଟ ଏକ୍ସପ୍ରେସ। ଶ୍ରୀ ଗଙ୍ଗାନଗର ସୁପରଫାଷ୍ଟ ଏକ୍ସପ୍ରେସ ଆଇବେ ବେଲେ ଇଟା ବୁଧବାରକେ ବୁଧବାର ଇ ଟ୍ରେନ୍ ଆସୁଛେ, ହେଲା। ଇଟା ଆମର 20472 ଗାଡ଼ି ନମ୍ବର। ଇଟା 7:55 ବସବେ ବେଲେ 12:15କେ ଇଟା ସମ୍ବଲପୁର ପହଞ୍ଚାବା। ତାପରେ ପୁରୀ ଯୋଧପୁର ସୁପରଫାଷ୍ଟ ଏକ୍ସପ୍ରେସ, ଇଟା ବୁଧବାର ବୁଧବାର ଟ୍ରେନ୍ ଆସୁଛେ, ୱିକଲି ବାଲା ଇଟା 20813। ଇଟା 5:10କେ ଯଦି ବସବେ ବେଲେ ଭୁବନେଶ୍ୱରରେ ଇଟା 10:45କେ ଇଟା ପହଞ୍ଚିବେ ରାତିକା। ଇ ଟ୍ରେନ୍ ଇଟା ବେଲଗୁଡ଼ା 5:10କେ ବସବେ ବେଲେ ଭୁବନେଶ୍ୱରରେ ରାତି 10:45କେ ପହଞ୍ଚିବେ ସମ୍ବଲପୁରକେ। ତାପରେ ହଉଛେ ଆମର ସମ୍ବଲପୁର ଇଣ୍ଟରସିଟି ଏକ୍ସପ୍ରେସ, 18304 ଗାଡ଼ି ନମ୍ବର। 5:15 ଯଦି ବସବେ ବେଲେ ଭୁବନେଶ୍ୱରରେ ରାତିର୍ 10:40କେ ଇଟା ସମ୍ବଲପୁର ପହଞ୍ଚିବେ। ତାପରେ ହଉଛେ ଆମର ପୁରୀ ଦୁର୍ଗ ଏକ୍ସପ୍ରେସ। ପୁରୀ ଦୁର୍ଗ ଏକ୍ସପ୍ରେସରେ ଯଦି ଆସବେ ବେଲେ ଗାଡ଼ି ନମ୍ବର ହଉଛେ 18425। ଏ 8:30କେ ଯଦି ଭୁବନେଶ୍ୱରରେ ବସବେ ବେଲେ ଇଟା 2:15କେ ଇଟା ରାତି 2:15କେ ପହଞ୍ଚାବା ସମ୍ବଲପୁରକେ। ତାପରେ ହଉଛେ ଆମର ସୋନପୁର ୱିକଲି ଏକ୍ସପ୍ରେସ, ଇଟା ଗୁରୁବାର ଗୁରୁବାର ଟ୍ରେନ୍ ଆସୁଛେ, ଇଟା 18421 ଗାଡ଼ି ନମ୍ବର। ରାତିର୍ ଇଟା 8:45କେ ଯଦି ବସବେ ବେଲେ ବେଲବୁଡ଼ାକେ ରାତିର୍ 1:45କେ ସମ୍ବଲପୁରକେ ପହଞ୍ଚିବେ। ତାପରେ ହଉଛେ ଆମର ଅହମ୍ମଦାବାଦ ସୁପରଫାଷ୍ଟ ଏକ୍ସପ୍ରେସ। ଇ ଟ୍ରେନ୍ରେ ଆଇବେ ବେଲେ ଗାଡ଼ି ନମ୍ବର ହଉଛେ 20861। ଇ ଟ୍ରେନ୍ରେ ଆଇବେ ବେଲେ ଇଟା 8:45କେ ଯଦି ବସବେ ବେଲେ ଭୁବନେଶ୍ୱରରେ ସମ୍ବଲପୁର ପହଞ୍ଚିବାର ରାତି 1:45କେ, ବୁଧବାରକେ ବୁଧବାର ଟ୍ରେନ୍ ଆସୁଛେ। ତାପରେ ହଉଛେ ଆମର ସୁରତ ପୁରୀ ସୁରତ ସୁପରଫାଷ୍ଟ ଏକ୍ସପ୍ରେସ। ଇ ଟ୍ରେନ୍ ରବିବାରକେ ରବିବାର ଟ୍ରେନ୍ ଆସୁଛେ, 22827। ଇଟା ଆମର 9:10କେ ଯଦି ବସବେ ବେଲେ ଭୁବନେଶ୍ୱରରେ 1:45କେ ଇଟା ସମ୍ବଲପୁର ପହଞ୍ଚାବା। ତାରପରେ ହଉଛେ ଆମର ଗାନ୍ଧୀଧାମ ୱିକଲି ସୁପରଫାଷ୍ଟ ଏକ୍ସପ୍ରେସ। ଇ ଟ୍ରେନ୍ ଆଇବେ ସୋମବାରକେ ସୋମବାର ଟ୍ରେନ୍ ଆସୁଛେ। 9:10କେ ଯଦି ବସବେ ବେଲେ ରାତି 1:45କେ ଇଟା ପହଞ୍ଚାବା ସମ୍ବଲପୁରକେ। ଗାଡ଼ି ନମ୍ବର ହଉଛେ 12994। ତାରପରେ ହଉଛେ ଆମର ତପସ୍ୱିନୀ ଏକ୍ସପ୍ରେସ। ତପସ୍ୱିନୀ ଏକ୍ସପ୍ରେସ ଯଦି ଆସବେ ବେଲେ ଇଟା ଆମର ହାଟିଆ ଯାଏସି ରାଞ୍ଚି। 18452 ଗାଡ଼ି ନମ୍ବର। ଇ ଟ୍ରେନ୍ ଆଇବେ ବେଲେ 9:45 ଯଦି ବସବେ ବେଲେ ଭୁବନେଶ୍ୱରରେ 3:50କେ ଇଟା ସମ୍ବଲପୁର ପହଞ୍ଚାବା। ତାରପରେ ହଉଛେ ଆମର ମୁମ୍ବାଇ ଏଲଟିଟି ସୁପରଫାଷ୍ଟ ଏକ୍ସପ୍ରେସ, ଯେନ୍ଟା କି ଆମର ମଙ୍ଗଳବାର ମଙ୍ଗଳବାର ଛାଡୁଛେ ଆମର ଭୁବନେଶ୍ୱରରୁ, 12146 ଗାଡ଼ି ନମ୍ବର। ରାତି 10:55 ଯଦି ବସବେ ବେଲେ ଭୁବନେଶ୍ୱରରେ 5:10କେ ସକାଲୁ ପହଞ୍ଚି ପାରବେ ସମ୍ବଲପୁର ଜଙ୍କସନକେ। ଏ ସମ୍ବଲପୁର ଜଙ୍କସନ ଦେଖିବେ ବେଲେ ଭୁବନେଶ୍ୱରରୁ ସମ୍ବଲପୁର ଜଙ୍କସନକେ କେନ୍ କେନ୍ ଟ୍ରେନ୍ ଆସୁଛେ। ତାରପରେ ଦେଖମା ଆମେ ସମ୍ବଲପୁର ସିଟି ଦେଖମା। ସମ୍ବଲପୁର ସିଟିକେ ଦେଖମା ବେଲେ ସମ୍ବଲପୁର ସିଟିର ରେଲୱେ ଷ୍ଟେସନ କୋଡ୍ ହଉଛେ SBPY। ଇନେ ଦେଖମା ବେଲେ ଦେଖି ପାରୁଥିବେ ଭାଲସାଡ ୱିକଲି ସୁପରଫାଷ୍ଟ ଏକ୍ସପ୍ରେସ, ଇଟା ଯେନ୍ ଆସୁଛେ ଆମର 22910 ଗାଡ଼ି ନମ୍ବର, ରବିବାରକେ ରବିବାର ଆସୁଛେ। ତାକେ ଦେଲେ ରାତି 1:50 ଯଦି ବସବେ ବେଲେ ଭୁବନେଶ୍ୱରରେ ସମ୍ବଲପୁର ସିଟିକେ ଇଟା ସକାଲେ 6:30କେ ଆସିପାରବେ। ତାରପରେ ଯେ ଆମର ଇନ୍ଦୋର ହମସଫର ଏକ୍ସପ୍ରେସ, ଇଟା ଆମର ଗୁରୁବାର ଗୁରୁବାର ଆସୁଛେ, ରାତି 1:50 ଯଦି ବସବେ ବେଲେ ଭୁବନେଶ୍ୱରରେ 6:30କେ ସମ୍ବଲପୁର ସିଟିକେ ପହଞ୍ଚିବେ ଇଟା, ଗାଡ଼ି ନମ୍ବର 20918। ତାରପରେ ଅଛେ ଆମର ରାଉରକେଲା ବନ୍ଦେ ଭାରତ ଏକ୍ସପ୍ରେସ, ଯେନ୍ଟା କି ଆମର ପୁରୀରୁ ରାଉରକେଲା ଯେନ୍ ବନ୍ଦେ ଭାରତ ଏକ୍ସପ୍ରେସ ଚାଲୁଛେ, ଇ ଟ୍ରେନ୍ ଏଟା ଡେଲି ଟ୍ରେନ୍, ଖାଲି ମଙ୍ଗଳବାର ଛାଡ଼ିକରି ସବୁ ଦିନ ଆସୁଛେ। ଇଟା ସକାଲେ 6:05କେ ଯଦି ବସବେ ବେଲେ ଭୁବନେଶ୍ୱରରେ ଇଟା 10:05କେ ଇଟା ପହଞ୍ଚାବା ସମ୍ବଲପୁର ସିଟିକେ ଆସବା, ସମ୍ବଲପୁର ଜଙ୍କସନ ଟ୍ରେନ୍ ନାଇଁ ଆସେ। ବନ୍ଦେ ଭାରତ ଇଟା ଆମର ତାର ଟ୍ରେନ୍ ନମ୍ବର 20836। ତାରପରେ ଆମର ପୁରୀ ରାଉରକେଲା ଏକ୍ସପ୍ରେସ। ପୁରୀ ରାଉରକେଲା ଏକ୍ସପ୍ରେସ ଇଟା କହିଥିଲି ମୁଇଁ, ଇଟା ପ୍ୟାସେଞ୍ଜର ଟ୍ରେନ୍ଟା, ଏ ସମ୍ବଲପୁର ସିଟି ବି ଅଟକୁଛେ, ସମ୍ବଲପୁର ଜଙ୍କସନ ବି ଅଟକୁଛେ, ସବୁ ନ ଅଟକୁଛେ ଇଟା। ତାରପରେ ହଉଛେ ଆମର ନ୍ୟୁ ଦିଲ୍ଲୀ ତେଜସ ରାଜଧାନୀ ଏକ୍ସପ୍ରେସ, 20817 ଗାଡ଼ି ନମ୍ବର। ଇଟା ସକାଲେ 7:15ରେ ବସବେ ବେଲେ ଇଟା 11:30କେ ପହଞ୍ଚିବା ସମ୍ବଲପୁର ସିଟିକେ। ଇ ଟ୍ରେନ୍ ଆଇବେ ବେଲେ ଇଟା ଆମର ଶନିବାରକେ ଶନିବାର, ଇଟା ଆମର ୱିକଲି ଏକ୍ସପ୍ରେସ, ଶନିବାର ଶନିବାର ଆସୁଛେ, ଦିନେ ଆସୁଛେ ସାପ୍ତାହିକ। ତାପରେ ଅଛେ ଆମର ଆନନ୍ଦ ବିହାର ଟର୍ମିନାଲ ୱିକଲି ସୁପରଫାଷ୍ଟ ଏକ୍ସପ୍ରେସ, ଏଟା ବି ଶନିବାର ଶନିବାର ଆସୁଛେ, 22805। 12:30 ଯଦି ବେଲା ବସବେ ବୋଲେ ବେଲବୁଡ଼ା 5 ବଜେ ପହଞ୍ଚିବେ ସମ୍ବଲପୁର ସିଟିକେ। ତାପରେ ଅଛେ ଆମର ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସ, ଡେଲି ଟ୍ରେନ୍ ଏଟା। ରାଉରକେଲା ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ ଯଦି ବସବେ ବୋଲେ, ଏଟା 22840 ଗାଡ଼ି ନମ୍ବର। ଏଟା 1 ତାରିଖେ ବସବେ ବୋଲେ, ବେଲା 1 ତାରିଖେ ଯଦି ବସବେ ବୋଲେ ଏଟା ଆମର ଏଟା ବେଲବୁଡ଼ାର 6 ବଜେ ସମ୍ବଲପୁର ସିଟିକେ ପହଞ୍ଚି ପାରବେ। ଏଟା ରାଉରକେଲା, ଇ ଟ୍ରେନ୍ ରାଉରକେଲା ଯିବା। ଏଟା ଆମର ସମ୍ବଲପୁର ଜଙ୍କସନ ନାଇଁ ଯାଏ, ଏଟା ସମ୍ବଲପୁର ସିଟିକେ ଯିବା। ମନେ ରଖୁନ୍। ଏଟା ହଉଛେ ଡେଲି ଟ୍ରେନ୍। 1 ତାରିଖେ ଯଦି ବସବେ ବୋଲେ 6 ବଜେ ପହଞ୍ଚାବା ଏଟା ସମ୍ବଲପୁର ସିଟିକେ। ତାପରେ ଆମେ ଦେଖମା ଧାନବାଦ ସ୍ପେଶାଲ, ଫେୟାର ସ୍ପେଶାଲ, ଗାଡ଼ି ନମ୍ବର ହଉଛେ 02832। ସ୍ପେଶାଲ ଟ୍ରେନ୍ ଆଇବେ ବୋଲେ ଏଟା ବେଲବୁଡ଼ା 8:25 ଯଦି ବସବେ ବୋଲେ ଭୁବନେଶ୍ୱରରେ ରାତିର୍ 1:07କେ ଏଟା ସମ୍ବଲପୁର ସିଟିକେ ପହଞ୍ଚି ଯିବେ। ଏଟା ହଉଛେ ଡେଲି ଟ୍ରେନ୍, ଏଟା ଡେଲି ଟ୍ରେନ୍। ତାପରେ ହଉଛେ ଆମର ରାଉରକେଲା ରାଜ୍ୟରାଣୀ ଏକ୍ସପ୍ରେସ, ଯେନ୍ଟା କି ଆମର ଗୁଣପୁରରୁ ରାଉରକେଲାକେ ଇ ଟ୍ରେନ୍ ଯାଉଛେ। ପାରଳାଖେମୁଣ୍ଡି ବ୍ରହ୍ମପୁର ଦେଇକରି ଟ୍ରେନ୍ଟା ଆସୁଛେ, ରାଉରକେଲା ଯିବା, ଝାରସୁଗୁଡ଼ା ଦେଇକରି ରାଉରକେଲା ଯିବା। ଇ ଟ୍ରେନ୍ ଯିବେ ବୋଲେ, ରାଉରକେଲା ରାଜ୍ୟରାଣୀ ଏକ୍ସପ୍ରେସ ଯିବେ ବୋଲେ 18118 ଗାଡ଼ି ନମ୍ବର, ରାତିର୍ 10:05 ଯଦି ବସବେ ବୋଲେ ଭୁବନେଶ୍ୱରରେ ଏଟା ସମ୍ବଲପୁର ସିଟିକେ ପହଞ୍ଚାବା, 4 ବଜେ ଏଟା ପହଞ୍ଚାବା, ସକାଳ ପୁଆକେ 4 ବଜେ ପହଞ୍ଚାବା ଇ ଟ୍ରେନ୍ଟା, ରାଉରକେଲା ରାଜ୍ୟରାଣୀ ଏକ୍ସପ୍ରେସ। ଏଟା ଦେଖିପାରିଲେ, ଯେନ୍ ଯେନ୍ ଟ୍ରେନ୍ ଦେଖିଲେ ଭୁବନେଶ୍ୱର ସମ୍ବଲପୁର ଜଙ୍କସନକେ ସମ୍ବଲପୁର ସିଟିକେ ତ ଦେଖିଲେ। ଇ ଟ୍ରେନ୍ ମାନେ ଏଟା ଆମର କେନ୍ କେନ୍ ଟ୍ରେନ୍ ଆମେ, ସବୁ ଟ୍ରେନ୍ ତ ଭୁବନେଶ୍ୱର ଦେଇକରି ଦଉଛେ ସିଧା ଆମର ସମ୍ବଲପୁରକେ। ତାପରେ ଇନୁ ରହେଲା କେନ୍ କେନ୍ ଟ୍ରେନ୍ ପୁରୀ ଆଡୁ ଆସୁଛେ, ସେଟା ମୁଇଁ ଦେଖେଇ ଦଉଛେ, ଦେଖିପାରୁଥିବେ। ପୁରୀରୁ ଯଦି ଦେଖମା ବୋଲେ ସିଧା ପୁରା ସମ୍ବଲପୁର ସିଟିକେ ଦେଖିଦେମା। ସମ୍ବଲପୁର ସିଟିକେ ଯଦି ଦେଖମା ବୋଲେ ପହଲା ଇନ୍ଦୋର ହମସଫର ଏଟା ଦଉଛେ ଆମର ପୁରୀରୁ ବାହାରୁଛେ ରାତି 12:30କେ। ଆର୍ ଅଛି ଆମର ଭାଲସାଡ ୱିକଲି ଏକ୍ସପ୍ରେସ, 12:30 ଏଟା ଆମର ବାହାରୁଛେ ଏଟା ପୁରୀରୁ। ତାପରେ ପୁରୀ ରାଉରକେଲା ଏକ୍ସପ୍ରେସ ଯେନ୍ଟା, ଏଟା ସକାଳ 4:15କେ, 4:35କେ ଏଟା ବାହାରୁଛେ ପୁରୀ, ଏଟା ପ୍ୟାସେଞ୍ଜର ଟ୍ରେନ୍। ତାପରେ ଆମର ରାଉରକେଲା ବନ୍ଦେ ଭାରତ ଏକ୍ସପ୍ରେସ, ବନ୍ଦେ ଭାରତ ଏକ୍ସପ୍ରେସ ଯେନ୍ଟା ସକାଳ 5 ବଜେ ବାହାରୁଛେ ପୁରୀରୁ, 20836 ଗାଡ଼ି ନମ୍ବର। ବନ୍ଦେ ଭାରତ ଆମର ରାଉରକେଲା ଯାଉଛେ, ସମ୍ବଲପୁର ସିଟି ଅଟକୁଏ, ସମ୍ବଲପୁର ଜଙ୍କସନ ଅଟକୁଆ। ତାପରେ ଆମର ସମ୍ବଲପୁର ଜଙ୍କସନ ଦେଖମା ପୁରୀରୁ ସମ୍ବଲପୁର ସିଟି ଆମର ତ ଗଲା, ସମ୍ବଲପୁର ଜଙ୍କସନ ଦେଖମା ବୋଲେ, ତେ ବୋଧେ ପୁରୀ ରାଉରକେଲା ଏକ୍ସପ୍ରେସ ଯେନ୍ କହିଲି ମୁଇଁ, ଏଟା 4:35 ପ୍ୟାସେଞ୍ଜର ଟ୍ରେନ୍, ଏଟା ଯାଉଛେ। ଆର ମୁମ୍ବାଇ ଏଲଟିଟି, ଏଟା ବି ଆମର ସମ୍ବଲପୁର ଜଙ୍କସନ ଯାଉଛେ। ତାପରେ ଶ୍ରୀ ଗଙ୍ଗାନଗର, ଏଟା ବି ଜଙ୍କସନ ଯାଉଛେ। ସମ୍ବଲପୁର ଇଣ୍ଟରସିଟି ଏକ୍ସପ୍ରେସ, ଏଟା ବି ଜଙ୍କସନ ଯାଉଛେ। ତାପରେ ପୁରୀ ଯୋଧପୁର ସୁପରଫାଷ୍ଟ, ଏଟା ବି ଜଙ୍କସନ ଯାଉଛେ। ପୁରୀ ଦୁର୍ଗ ବି ଆମର ଜଙ୍କସନ ଯାଉଛେ। ତାପରେ ଅହମ୍ମଦାବାଦ ସୁପରଫାଷ୍ଟ ଏକ୍ସପ୍ରେସ ସମ୍ବଲପୁର ଜଙ୍କସନ ଯାଉଛେ। ତାପରେ ସୋନପୁର ୱିକଲି ସୁପର ଆମର ଏକ୍ସପ୍ରେସ ଯେନ୍ଟା, ଏଟା ବି ଯାଉଛେ ଆମର ସମ୍ବଲପୁର ଜଙ୍କସନ ଯାଉଛେ। ତାପରେ ଗାନ୍ଧୀଧାମ ୱିକଲି ସୁପରଫାଷ୍ଟ, ଏଟା ବି ଯାଉଛେ ଆମର ସିଧା ସମ୍ବଲପୁର ଜଙ୍କସନ। ସୁରତ ପୁରୀ ବି ଯାଉଛେ, ତପସ୍ୱିନୀ ଏକ୍ସପ୍ରେସ ବି ସମ୍ବଲପୁର ଜଙ୍କସନ, ଖେତରାଜପୁର ଷ୍ଟେସନ ଯାଉଛେ ସବୁ। ମୁମ୍ବାଇ ଏଲଟିଟି ସୁପରଫାଷ୍ଟ ବି ଯାଉଛେ ଆମର ଖେତରାଜପୁର ଷ୍ଟେସନକେ। ସାଇନଗର ଶିରିଡି ବି ଏଟା ଯାଉଛେ ଆମର ସିଧା ଖେତରାଜପୁର ଷ୍ଟେସନ, ସମ୍ବଲପୁର ଜଙ୍କସନ। ପୁରୀ ଆଜମେର ଟ୍ରେନ୍ ଏଟା ବି ଯାଉଛେ ସିଧା ଆମର ସମ୍ବଲପୁର ଜଙ୍କସନକେ ଯାଉଛେ। ତ ଏନ୍ତା କିଛି ଆମର ଟ୍ରେନ୍ ଟାଇମ ଟେବୁଲ ଦେଖିପାରିଲେ ସିଧା ପୁରୀ ସମ୍ବଲପୁରକେ, ରେଲୱେ ମ୍ୟାପ୍ ବି ଦେଖିପାରିଲେ। ତ ଯେନ୍ ମାନେ ବି ଆସବାରେ ଚାହୁଁଛନ୍ ବୋଲେ ନୂଆଖାଇକେ ଆର୍ ଗଣେଶ ପୂଜାକେ, ନୂଆଖାଇ ରହେଲା 28 ତାରିଖ ଆର୍ ଗଣେଶ ପୂଜାକେ 27 ତାରିଖ, ତାର ଆଗରୁ ଯେନ୍ ମାନେ ଆସୁଛନ୍ ବୋଲେ ଡେଲି ଟ୍ରେନ୍ ମାନେ ଅଛେ, ବହୁତ ସାରା ଟ୍ରେନ୍ ମାନେ, ଏ ଟ୍ରେନ୍ ମାନଙ୍କୁ ଆସିପାରବେ। ତ ଏନ୍ତା କିଛି ଆଜିର ଭିଡିଓ ଥିଲା। ଯଦି ଭିଡିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.